ହ୍ୟାଲୋ ଫ୍ରେଣ୍ଡମାନେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆଜି ଫେର୍ ଗୁଟେ ମୁଇଁ ଭିଡ଼ିଓ ଆପଣମାନଙ୍କୁ ଦେଖାମି, ଯେନ୍ଟା ହେଉଛେ ସ୍କୁଲ ପେଣ୍ଟିଂର କାମ। ତ ଇଟା ହଉଛେ ଟେରାକୋଟା ପେଣ୍ଟିଂ ହେବାର୍କେ ଯାଉଛେ। ତ ଇଟା ଆମେ ଅଧା କାମ କରିଛୁଁ। ଆର୍ ଇ ଟେରାକୋଟା ପେଣ୍ଟିଂ ଯେନ୍ ଠିକଡ଼ି ଡିଜାଇନଟା ରହୁଛେ, ଇ ଡିଜାଇନକେ ଆମେ କେନ୍ତି କରି କରିଛୁଁ, ସେଟା ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଦେଖଉଛେଁ। ଇଟା ହଉଛେ ସପ୍ଟା ଡିଜାଇନ, ଯେନ୍ଟାକି ସମ୍ବଲପୁରୀ ଡିଜାଇନ, ସମ୍ବଲପୁରୀ କପଡ଼ା ଉପରେ ଯେନ୍ଟା ପଡ଼ିଥିସି ସମ୍ବଲପୁରୀ କପଡ଼ାରେ। ତ ଇଟା ହଉଛେ ଯେନ୍ ହାଡ଼ ଗୋଡ଼ ଭାଙ୍ଗିଗଲେ ଯେନ୍ ଗୁଟେ ପେପର ଆଏସି ଏକ୍ସରେ, ତ ଇଟାକେ ଆମେ କଟରରେ କାଟିକରି, ଡଷ୍ଟରକେ ବି କାଟିକରି, ଦୁଇ ଫାଲ୍ କରିକରି ଆମେ କଲର୍ରେ ଗୁଥିକରି, କାଥିରେ ଘଷିକରି ଇତାର୍ ଛଇଁ ଉଠେଇ ପାରୁଛୁଁ। ତ ଦେଖୁନ୍, ଇଟା କେନ୍ତା ଭଲ୍ ଭାବେ ଉଠୁଛେ ଆର୍ ବହୁତ ସୁନ୍ଦର ବି ଲାଗୁଛେ। କଲର୍ ବି ଟେରାକୋଟା ବହୁତ ହାଇଲାଇଟ୍ ଲାଗୁଛେ ଆର୍ ଦେଖବାର୍ ଲାଗି ବି ବହୁତ ଚମକୁଛେ ବି। ତ ଫ୍ରେଣ୍ଡମାନେ, ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଏଛେନ୍ ସବସ୍କ୍ରାଇବ୍ କରିନଉନ୍, ଯେନ୍ଟାକି ଆପଣମାନଙ୍କୁ ମୁଇଁ ଏନ୍ତା ସବୁବେଲେ ଆର୍ଟ ରିଲେଟିଭ୍ ଭିଡ଼ିଓମାନେ ସବୁବେଲେ ଦେଇପାରମି। ଆର୍ ନୂଆ ନୂଆ ବି କିଛି ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଆର୍ଟର କାମ ମାନେ ଶିଖେଇ ପାରମି। ତ ଫ୍ରେଣ୍ଡ, ଦେଖୁନ୍, ଏଇଟା କେନ୍ତା କରି ଆମେ ଉଠଉଛୁ, ଭଲ୍ ଭାବେ ଦେଖୁନ୍। ଆର୍ ଇହାଦେ ମୁଇଁ କାଟବାର୍କେ ଯାଉଛେଁ, ଯେନ୍ଟାକି ଟେରାକୋଟା ପେଣ୍ଟିଂ, ଯେନ୍ଟାକି ଆଦିମ ଲୋକମାନେ ତାକର୍ ପର୍ବପର୍ବାଣୀ କେନ୍ତି କରି, ତାକର୍ ଚାଲିଚଳନ୍, ତାକର୍ କାମ୍ କେନ୍ତି କରୁଥିଲେ, କେନ୍ତି କରି ମିଶିକରି ରହୁଥିଲେ, କାଣା ଖାଉଥିଲେ, କାଣା କରୁଥିଲେ, ତାକର୍ ସଂସ୍କୃତି କାଣା, ସେଟା ମୁଇଁ ଇ ଲୁଗାଧୁଡ଼ି ଉପରେ ମୁଇଁ ଆର୍ଟ କରୁଛେଁ। ଦେଖୁନ୍, ଇଟା ଗୁଡ଼ାଦୁ ଟୁକେଲ୍ ମାନେ ଯେନ୍ଟାକି ଅଣ୍ଟା ଧରି ଧୁରା କରି ନାଚୁଛନ୍, ସେଟା ହଉଛେ ଇଟା ପେଣ୍ଟିଂ। ଆଉ ଗୁଟେ ପେଣ୍ଟିଂ କରବାର୍କେ ଯାଉଛେଁ, ଯେନ୍ଟା ଲୋକଟେ ବଜା ବଜଉଛେ, ନିଶାନ। ଦେଖ, ଇଟା ଆର୍ଟ ହଉଛେ, ବହୁତ ସୁନ୍ଦର ବି ଲାଗୁଛେ। ଆଉ ଗୁଟେ ଲୋକ୍ ମୁହୁରି ଫୁକବା, ଦୁଇ ହାତେ ଧରିକିରି, ଦେଖ କେନ୍ତା ମୁହୁରି ଫୁକୁଛେ। ତ ଏନ୍ତା ଆର୍ଟ ଆପଣମାନଙ୍କୁ ଯଦି ଦରକାର ଅଛି, ଆପଣଙ୍କର ସ୍କୁଲରେ ଯଦି ପେଣ୍ଟିଂ ବି କରବାର ଅଛି, ଆପଣମାନେ ମୋର୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରୁନ୍। ଆର୍ ମୋର୍ ଚ୍ୟାନେଲ୍ରେ ବି ଆଉର୍ ବି କିଛି ଆର୍ଟ ବି ଦେଖିପାରବେ। ଯଦି ଭଲ୍ ଲାଗ୍ବା, ଆପଣମାନଙ୍କର ସ୍କୁଲରେ ଯଦି ପେଣ୍ଟିଂ କରାବେ, ତ ଆପଣମାନେ ମୋର୍ କଣ୍ଟାକ୍ଟ ନମ୍ବରରେ କଣ୍ଟାକ୍ଟ କରୁନ୍।